କର ହେ ସଙ୍ଗାତ, ବଡ଼ା ଦିନୁ ଭେଟ୍ ଘାଟ ହେନା ତ, ହେନା ତ, ହେନା ତ। ଆର୍ ବିହା ହେଲା ଦିନୁ ହଇଲ ସାଙ୍ଗ, ଆଗର କଥାବାର୍ତ୍ତା ଭୁଲିଗଲ ତ। ମତେ ଲୋ। ନାଇଁ ଭୁଲବାର୍ ଲୋ। ନାଇଁ ଭୁଲବା? ସତେ ମନେ ରଖିଛ? ଆରେ ହେ ମକର, ହେ ସଙ୍ଗାତ, ହେ ମକର, ହେ ସଙ୍ଗାତ, ଆଗର କଥାବାର୍ତ୍ତା ଭୁଲି ଗଲ ତ, ଗଲ ତ, ଗଲ ତ। ମକର ଲୋ, ଆର୍ ବିହା ହେଲା ଦିନୁ ହଇଲ ସାଙ୍ଗ, ଆଗର କଥାବାର୍ତ୍ତା ଭୁଲି ଗଲ ତ। ଆର୍ ବିହା ହେଲା ଦିନୁ ହଇଲ ସାଙ୍ଗ, ଆଗର କଥାବାର୍ତ୍ତା ଭୁଲି ଗଲ ତ। ମକର ଲୋ, ଆର୍ କାଣା ହେଇଛ? 6 ଦିନ ଆମର ବୁଲି ଗଲି ମା ତୋଲି ଗଲି ଘର, ତୁମେ ହେଇଥିଲ କନ୍ୟା ଟୁକେ ପିଲା କି କନା ବର। 6 ଦିନ ମା ତୋଲି ଗଲି ମା ତୋଲି ବାଲି ଘର, ତୁମେ ହେଇଥିଲ କନ୍ୟା ଟୁକେ ପିଲା କି କନା ବର। ତମକୁ ମନେ ମନେ ନୁରୁଥିଲି ତ, ତମକୁ ମନେ ମନେ ନୁରୁଥିଲି ତ, ଥିଲି ତ, ଥିଲି ତ। ମକର ଲୋ, ତମକୁ କେତେ ନୁରୁଥିଲି ଜାଣିଛ? ହେ ମକର, ଆର୍ ବିହା ହେଲା ଦିନୁ ହଇଲ ସାଙ୍ଗ, ଆଗର କଥାବାର୍ତ୍ତା ଭୁଲି ଗଲ ତ। ଆର୍ ବିହା ହେଲା ଦିନୁ ହଇଲ ସାଙ୍ଗ, ଆଗର କଥାବାର୍ତ୍ତା ଭୁଲି ଗଲ ତ। ଯେ ମକର ଲୋ। ହି ସାନ୍ ବେଲ ସଖା କେତେ ଅଲଗା କଥା ମକର। ହେଲେ ଏତେ ନିଶା ରାତି କାହିଁ ଆଇଛ ଯେ ହେ କଥା କୁହ। ଏ ମକର, ଗୁଟେ କଥା ଭାଇ, ସମିଆ ହେଲାନ ଲୋ। ଯେ କଥାଟେ କହେମି ବୋଲଛେଁ। କାଣା କହବ ଲୋ? ଖରାପ ନାଇଁ ଭାବବ ବୋଲେ କହେମି ଭାଇ। ହେ ଗୋ ମକର, ମକୁ ଖରାପ ଭାବସନ୍ କାଁ ଗୋ? ସତ ନାଇଁ ଭାବ ତ? ନାଇଁ ଭାବୁ। ଗାଲି ନାଇଁ ଦିଅ ତ ଭାଇ? ନାଇଁ ଗାଲି କରୁ। ଇମା ଦୁତିକା ବୋଇଲେ ଶୁଣଲ ସହି। ଗୁପତ କଥା ଏ କହିବି ମୁଇଁ। ଏ ଗୁପତ କଥା ବୋଲେ କଲେ କଲେ କହ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ କାହ୍ନୁ କା? ହଁ, ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ମମ। ଲୋ, ଭାଇ ଖାଇ କେନ୍ତା କଥା କହସ? ଏ, ମତେ ଭାଇ ଖାଇ ନାଇଁ ବଲବ। ଘଏତା ଖାଇ ବଲବ ଯେ ଗଲେ ଲାଖ ଆର୍ ଗୁଟେ କେ ଦେଖ। ନା ମା, ମୁଇଁ ଗୁଟେ ନ ଭାବ ନାନୀ, ମତେ ପିଆସି, ପିଆସି। ନା ଗୋ ନାନୀ, ମତେ କେନ୍ତା ପିଆସୁ? ନା ରେ ପୁତୁରା। ଏ, ଗୁଞ୍ଜତିଆ। ଓଏ ଗୋ, ଭାଙ୍ଗି ଆଟୁରି ପିଛିରି ଗଲା, କାଁ ହେଲା? ନା ଗୋ, ଏଟା ମଙ୍ଗଳସୂତ୍ର। ହଏ। ହଁ, ତାକେ ତ ନୁରସୁ ବୋଲଛେ। ତୋର ଭେନାଇ ପିଟବା ତ ଜାନବୁ। ଠିକ୍ ଅଛେ ଗୋ କାକି ସା। ତେ ମକର ଲୋ, ଆନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ମକର ଲୋ ମକର। ସତ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ହଇଲ, ଆମେ ପରେ ମିତା ମାର୍ସାତ୍ ଲୋକ୍, ଆରେ ହେନ୍ତା କଥାବାର୍ତ୍ତା କହୁଛ, ତମର ମୁହେଁ ଲାଜ ବି ନାଇଁ ଲାଗବା? ଆରେ କାଁ କଥା କହି ଜାନା? କାଁ କଥା କହିଲ? ହଏ। ହେ ମକର, ହେ ମା ରାଧିକା ବୋଇଲେ ବାଇକି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ନାମେ କହୁନ ପାଉଲ ଜାନ ଗୋ। ଆର୍ ଗୁରୁ ପରି କେତେ ବୁଝାଉଛୁ ମତେ ମକର ଲୋ, ମକର ଲୋ, ମକର। ହେ ମା ମନ୍ଦିର ଜୟ କରିଲୋ ମକର। ଆଗୋ ମାମୁଁ, କାଁ ବୋଇଲେ ଶୁନଲ? ରାଧିକା ବୋଇଲେ, ବାଇ କି ହେଲୁ, ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ହଏଲା, ତୁମର ଭଞ୍ଜା ଲାଗବେ? ହଁ। ନା, ନା, ତୁମର କେତେ ଭଞ୍ଜା ଲାଗବେ? ମୋର୍ ନିଜର ଭଞ୍ଜା ଲୋ। ତୁମର ପୁରା ନିଜର ଭଞ୍ଜା? ହଁ, ନିଜର ଭଞ୍ଜା। ହେ ତୁମର ଛାତି ପିଟା ଭଞ୍ଜା? ତୁମର ନାଇକଟା ଭଞ୍ଜା? ହେ ତୁମର ଜଙ୍ଗପିଟା ଭଞ୍ଜା? ତୁମର ତେଲ ମଖା ଭଞ୍ଜା? ଭୟ ଖାଇ ତୋର ହିଆଁ କିଆଁ କରା ଭଞ୍ଜା? ହେନ୍ତା ଭଞ୍ଜା ନାଇଁ। ଭଞ୍ଜା। ଭଞ୍ଜା ତ ଭଞ୍ଜା ଆରୁ। କଥାରେ ଅଛେ, କୁକୁଡ଼ା ଖାଇବ ପୁଇଁ, ଆର୍ ମାଝି ରଖବ ମାଇଁ। କୁକୁଡ଼ା ଖାଇବ ଗଞ୍ଜା, ଆର୍ ଘନ୍ତା କର ଭଞ୍ଜା, ନା ଗୋ? ଆର୍ ବି କହେସନ୍, କାଣା ଜାନିଛ? କାଣା ହେଲା? 100ଟା ବାମନକେ ଭାତ ଖୁଏଇ କରି ଯେତେ ଅନ୍ନ ଦେବୁ, ଯେତେ ପୁଣ୍ୟ ପାଇବୁ, ଗୁଟେ ଭଞ୍ଜାକେ ଘନ୍ତା କଲେ ଆର୍ ତାନୁ ଆର୍ ଅତକା ପୁଣ୍ୟ ପାଇବୁ, ନା ଗୋ? ହଏ, ଡୋଲା ଡୋଲା, ଡୋଲା ଡୋଲା, ଡୋଲା ଡୋଲା। ହଁ, ଯେ ଶୁନ ତ। ହେ ଭଞ୍ଜାର ଗୁଡ଼ ଧୁକ ଯଦି ପାନ୍ ପିଇଲେ ଯଦି ଛୁଆ ପିଲା ହଉଥିତେ, ତାହେଲେ ହେ ଡକ୍ଟରଖାନା ଡକ୍ଟର ମାନେ କାଁ କରତେ ଗୋ? ମାତ ମାରି ନେଇ ଯାତେ। ଯେ ତୁମର ଆଡ଼େ ଚଲୁଛେ କି ନିମାଇ ଭଞ୍ଜା? ଆମର ଆଡ଼େ ନାଇଁ ଚଲବା। ନା ଗୋ, ତାମିଲନାଡୁରେ ଝକାଝକ ଚଲୁଛେ। ତାମିଲନାଡୁର କଥା କହେସ? ହଁ। ମା ଗୋ, ଆମର ତା ସିଆରେ ଘାରି ଘାରି କରି, ଘାରି ଘାରି କରି, ଘାରି ଘାରି କରି ପରା ପକାଇ ଦେଇଛେ ନାଇଁ କହ। ନା ମା, ତୁମର ଆଡ଼େ ନାଇଁ ଚଲୁଛେ? ଆମର ଆଡ଼େ ନାଇଁ ଚଲେ ଗୋ। ନା ଗୋ, ମୋର୍ ବୁଆ ମୋର୍ ନୁନାକେ ରଖିଛେ ଯେ ଚଲୁଛେ। କାଁ ବୋଲ, କାଁ ବୋଲ? ମୋର୍ ବୁଆ ମୋର୍ ନୁନାକେ ରଖିଛେ ଯେ ଚଲୁଛେ, ଆର୍ ତୁମରଟା ନାଇଁ ଚଲୁଛେ। ତୁମକୁ ଲଜ୍ଜା ସରମ ଲାଗୁଛେ କି ନାଇଁ ଗୋ? ଯେ ଶୁନ ତ, କେନ୍ତା କର ହେବେ? ନିଜର ନନା, ନିଜର ବୁଆ ତ ହେମାନେ ପରେ ଭାଇ ଭଉଣୀ। ଆର୍ କେନ୍ତା କର ହେବେ କୁହ ତ? ଓ, କେନ୍ତା କରି ରଖଲେ ବୋଲୁଛ? ହଁ। ଇ କଥା କହମେଲା ବଡ଼ା ଦୁଃଖର କଥା ରେ ମା। କାଁ ହେଲା ଯେ? ମୋର୍ ମାମୁଁ ଟ୍ରାକ୍ଟର ଡ୍ରାଇଭର ଥିଲେ। ହଁ। ମୋର୍ ନନାକେ ବରଗଡ଼ ପଠେଇଥିନୁ। ହଏ ଗୋ। ଯେ ମୋର୍ ମାମୁଁ ବି ଏନ୍ତା କୁକୁରା ରଖିଆକେ ଯାଏସେ, ମାଣେନ୍ଟେ ପଡ଼ିଛେ, ମଡ଼େଇ ଦେମି ଆର୍ ଆସ୍ମି ବୋଇଲେ ଆର୍ ମୋର୍ ମାମୁଁ ଗଲେ। ହଁ। ଟିକେ ସାଇଡ୍ ହୁଅ। ବୁଝଲ ବୁତା? ଯେତେକେ ମୋର୍ ମାମୁଁ ଏନ୍ତା କୁକୁରା ରଖିଆ ଗଲେ ଆର୍ ମାଣେନ୍ ମଡ଼ାଲେ, ପଛାଡ଼ୁକୁ ଟିକେ ଘୁଚାସି ବଏଲା ମୁଡ଼ୁ ନିକେ ମୋର୍ ମାମୁଁ ଗଲି ପଡ଼ଲେ ସିଟ୍ ତଲେ। ଘାଗିର୍ ପଟ୍ ଆର୍ ଘାଗିର୍ ଭଟ୍। ହେତେ କେନ୍ତା ହେଲା? ମୋର୍ ବୁଆ, ମୋର୍ ବଞ୍ଜୁଏ ତ ମଲେ ବୋଇଲେ, ମୋର୍ ବାପା ଆରୁ ମୋର୍ ନନାକେ ଆନଲେ। ହେ ପ୍ରଭୁ। ଆର୍ ମୋର୍ ବୁଆ ତାର୍ ଭାଗେ ପକାଲା, ଏ ବୁହେନ୍, ତୁଇ ଯେତେ ଦିନ ବି ଥିବୁ ମୋର୍ ଘରେ ରହ, ତୋର୍ ମାଖେନ୍ ଘସନ୍ ପିନ୍ଧନ୍ ପଟନ୍ ଯାହା ଖାଇବୁ ପିଇବୁ, ଜମିନ୍ ବି ଅଧା ଏକର ଲେଖିଦେମି ବୋଇଲେ, ଆର୍ ମୋର୍ ବୁଆ ତାର୍ ଭାଗେ ପକେଇଦେଲେ ଆର୍ ରଖଲେ। ହଏ ଗୋ, ଶୁନ ତ, ହେଟା ବୁହେନ୍ ଅସୁବିଧାରେ ଅଛନ୍ ବୋଲିକରି ନିଜର ଘରେ ସିନା ରଖିଛନ୍, ତାପରେ ମାଝିକେ ରଖିଛନ୍ କାଁ? ହଏ, ମୋର୍ ବୁଆ ମୋର୍ ନନାକେ ବିହା ହେଇଛେ ବଇନି କେଁ, ମୋର୍ ନନାକେ ଆଣିକରି ମୋର୍ ବୁଆ ରଖଲା ସିନା ବଇନି। ହେନ୍ତା ବଏଲ। ମୋର୍ ମାମୁଁ ମଲେ ଯେନେ ଏକଲା ରହବା ମୋର୍ ନନା। ଦେଖୁଛ, କଥା କହି ଜାନିଛେ ମାଝି ମୁନୁଷ୍। ଯେ ମକର ଲୋ, ଗୁଟେ କଥା ମକର, ଶୁନ ତ, ତମେ ଜାନିଛ ମୁଇଁ ଗୁଟେ ବିବାହିତ ନାରୀ, ଆରେ ହେନ୍ତା କଥା ନାଇଁ କହଲୋ। ଯଦି ତମକୁ ସେ ପିଲା କହେ ପଠେଇଛନ୍ ବଏଲେ, ଯ ଯେ ସେମାନଙ୍କୁ କହିଦେବ। ଟଙ୍କା 500 ଦେମି, ଚାଲ ଭାଇ। ଟଙ୍କା 500 ଦେମି, ଚାଲ। ହେମାନେ କାଁ ବୋଲୁଛନ୍ ଏଟା? ଏ ମକର, ଯେ ଗୁଟେ କଥା ଲୋ, ଯେ ତୁମର ନନୀ କାହିଁ ଯାଇଛନ୍ ଲୋ? ଆମର୍ ନନୀ? ହଁ। ଆମର୍ ନନୀ କାହିଁ ଯିବେ ଲୋ? ଏ ପରା ଆଡ଼େ ଟିଭି ଫିଭି ଦେଖି ଯାଇଥିବେ। ହଁ? ଭାଇ, ତୁମର ନନୀକେ ବଡ଼ା ଡର ଲାଗ୍ସି ଭାଇ। କାଁ ହେଲା ଯେ ଲୋ? ମା ଗୋ, ତୁମର ନନୀକେ ମତେ ବଡ଼ା ଡର ଲାଗ୍ସି, କାଁ ହେଲା ଯେ ମତେ ଲୁକେଇ ଦିଅ ଆଉଥିବା। ହେ ମକର, ଯଦି ଆମର୍ ନନୀକେ ଏନ୍ତା ଡରୁଛ ବଏଲେ, ଯାଇକିନା ଆମର୍ ବାରିଆଡ଼େ ନୁକି ଦେଇଥ ଲୋ। ଏ, ଚାଲ ଲୁକେଇ ଦେବ ଭାଇ। ଆଗ ଯାଉଁ ଯିମା। ଜିନ ଗୋ ମାମୁ। ବୋଲେ ବୁତା। ପିଲା ଗୋ, ମୋର ବହୁକେ ଦେଖିଛ କାଁ ବୋଲୁଛେ? ତୋର ବହୁ ତ, ତୋର ବହୁ ତାର ନାଁ ଗାଁ ବି ମୁଇଁ ନି ସୋର ପାବା। ସତେ କେଁ? ସତେ ଗୋ, ବିଦ୍ୟା ତୋର ମୁଡ୍ ଖାମି। ମୋର କାଁ ହେଲା ମୁଡ୍ ଖାତେ? ଏ ମା, ହାୟ ଲାଗ୍ସି। ଯେ ମାମୁ ଗୋ। ହଁ। କେନ୍ତା କଲେ ମୋର ବହୁକେ ଦେଖମି ବୋଲଛେ? ତମେ ନି ସୋର ପାବା? ନି ଗୋ। ଏ ମା, ବିପଦକେ ବରୁନ ନି କର, ତୋର ବହୁକେ ଡାକି ଦେ। ଡାକ ଦେ, ଶୁନବେ କେଁ? ହଁ ଗୋ। ଯେ ମାମୁ ଗୋ। ଗୋ ମା। କାଁ ହେଇଛେ ଜାନିଛ? କାଁ ହେଇଛେ ମା? ଗେହ୍ଲେ ବହୁ ଘରେ ମୋର ନାଇନ ଗୋ ମାମୁ। ଆରେ ସୁନ୍ଦରୀ ବହୁ ଘରେ ମୋର ନାଇନ। ଗେହ୍ଲେ ବହୁ ଘରେ ମୋର ନାଇନ ଗୋ ମାମୁ। ଫୁଲେଇ ବହୁ ଘରେ ମୋର ନାଇନ ମୋର ମାମୁ ଗୋ। ଆରେ କେନ୍ ପିଲାକେ ଦେଲାନ କେ ମନ ସେ ଲାଇବାନ। ଦିନ ବେଲିଆ ଦେଖୁଛେ ସପନ। ଟିକ୍ ଟିକ୍ ହେଇ ତୋର ହାତ ଗୋଡ଼ ଛିଡ଼ବାର ପଟର ହେଇ ମୋର। ମନ ନେନ କାଁ କରି ଆଦରି ସୁତି ବୋଲୁଛେ। ହଏ, ହଏ, ଯେ ମାମୁ ଗୋ, କାହିଁ ତେ ଜାନିଛ? ଆରେ ଗେହ୍ଲେ ବହୁ ଘରେ ମୋର ନାଇନ ଗୋ ମାମୁ, ଗେହ୍ଲେ ବହୁ ଘରେ ମୋର ନାଇନ। ଗେହ୍ଲେ ବହୁ ଘରେ ମୋର ନାଇନ ଗୋ ମାମୁ, ଗେହ୍ଲେ ବହୁ ଘରେ ମୋର ନାଇନ ମୋର ମାମୁ ଗୋ। ଆଗୋ ମାମୁ, ଆରେ କେନ୍ ପିଲାକେ ଦେଲାନ କାଏଁ ମନ ସେ ଲାଇବାନ, ଦିନ ବେଲିଆ ଦେଖୁଛେ ସପନ। ଆରେ କେନ୍ ପିଲାକେ ଦେଲାନ କାଏଁ ମନ ସେ ଲାଇବାନ, ଦିନ ବେଲିଆ ଦେଖୁଛେ ସପନ। ଆର୍ କାଏଁ ଜାନିଛ ମୋର୍ ଦାଦା ଘରେ ନାଇନ ବଲି ଗୋ ମାମୁ, ବୁଲୁଥିସି ଗଲି ଗୁଲି ମାମୁ ଗୋ, ବୁଲୁଥିସି ଗଲି ଗୁଲି। ଦାଦା ଘରେ ନାଇନ ବଲି ଗୋ ମାମୁ, ବୁଲୁଥିସି ଗଲି ଗୁଲି ମାମୁ ଗୋ, ବୁଲୁଥିସି ଗଲି ଗୁଲି। ଆରେ ଗୀତେ କହେ ମୂର୍ଖ ସନାତନ, ଗୀତେ କହେ ମୂର୍ଖ ସନାତନ, ଆରେ ଗୀତେ କହେ ମୂର୍ଖ ସନାତନ ମୋର ମାମୁ ଗୋ। ଖାଇ ଖାଇ କାହିଁ ଗଲା ବୋଲୁଛେ? Latrine, latrine, latrine. ଆଗୋ ମାମୁ। ଓ ମା। ଆରେ କେନ୍ ପିଲାକେ ଦେଲାନ କାଏଁ ମନ ସେ ଲାଇବାନ, ଦିନ ବେଲିଆ ଦେଖୁଛେ ସପନ। ଆରେ କେନ୍ ପିଲାକେ ଦେଲାନ କାଏଁ ମନ, ଆରେ କେନ୍ ପିଲାକେ ଦେଲାନ କାଏଁ ମନ, ଆରେ କେନ୍ ପିଲାକେ ଦେଲାନ କାଏଁ ମନ ସେ ଲାଇବାନ, ଦିନ ବେଲିଆ ଦେଖୁଛେ ସପନ। ଯେ ମାମୁ ଗୋ, କେନ୍ତା କରମି ବୋଲୁଛେ? ଆର୍ କେନ୍ତା କରବୁ ମା, ଡାକି ଦେ ତୋର ବହୁକେ। ମା, ଡାକ ଦେଲେ ଶୁନବେ କେଁ? ମୋର୍ ନାକ। ତୋର ନାକ କାରେ ବା? 3 କେଜି ପତର ଧରବା। ମୋର୍ ନାକେ କେଁ? ହଏ। ହସି ଯିବୁ ଟୁନୁ ନାକରେ ଦେଖିକରି। ସତେ କାଁ? କେନା କାଁ? ଯେ ଡାକ ଦେମି କେଁ? ଏ ମା, ଡାକି ଦେ। ସତେ କେଁ? ହଏ ଗୋ। ଯେ ନାଲା ବହୁ। କେତେ ଦେଖ, ବାଃ, ମୋର୍ ଆଖି ଝିଲମିଲେଇ ଯାଉଛେ। ଯେ ନାଲା ଭୁସ୍କି ବହୁ। ଆର୍ କାହିଁ ଗଲେ ବୋଲୁଛେ? ଆଗୋ, କାହିଁ ଗଲେ ମୋର୍ ବହୁ? ନାଇଁ ଗୋ, ତମେ ଟିକେ କହିଦିଅ ନ। ଯେ ନାଲା ବହୁ, ଇ ଠେଙ୍ଗା କାଁ କରି ଧରିଛୁ ରେ ମା? ହେଁ? ଟିଭି ଦେଖି ଦେଖି ତୋର ଦିନ ଗଲା। କାହିଁ ଗଲେ ବୋଲୁଛେଁ? ଯେନେ ରେ ବହୁ। ଯେ କାଁ ହେଲା ଲୋ, ଆମର ଗେଲେ ମାନେ? କାଇଁ କେନେ ରେ ରଡୁଛ ବୋଲୁଛେଁ? ମୁଇଁ କାଇଁ ଦେଲେ, ମୁଇଁ ତ ଘରେ ଥିନି ଆରୁ। ଘରେ ଥିଲ? ହଏ। ଏ, ତମକେ ମୁଇଁ ସବୁ ଆଡ଼େ ଖୋଜୁଥିଲି ଯେ। ବାହାରେ ବାହାରେ ଖାଲି ଖୁଜଲେ, ଘର ଭିତରେ ଖୁଜତେ ବୋଲେ ସିନା। ନାଇଁ ମା, ତୋର ଦାଦା ଗୁରସ୍ ବିକରି ଆନଲା ପଇସା, ତୋର ବୋହୁ ଗନି ନି ଜାନଲା ଯେ ମାମୁଁ କେ ଚାଲ ଗନମା ବୋଲା ଯେ ଆମେ ଦୁଇ ଜଣ ବସିକରି ଲାଟ୍ରିନ୍ ଭିତରେ ଗନୁଥିନୁ। ଭାଇ, ଲାଟ୍ରିନ୍ ଭିତରେ ପଇସା ଗନୁଛ? ହଏ ଗୋ। ମା ଗୋ, ତମେ ଭଲ୍ ନାଇଁ ଗୋ ତୁ। ଯେ ବହୁ ଲୋ। କାଁ ହେଲା ଲୋ? ତମେ ସତ୍ କହ ତ, କାହିଁ ଯାଇଥିଲ ତୁମେ? ଘରେ ଥିଲି, ମୁଇଁ କାହିଁ ନି ଯାଇଥାଇ। ସତେ କେଁ? ବିପଦ କେ ପଡୁନି, କର କିଏ ଆଇଥିଲା ଯେ କହିଦେ। ହଏ। ଚିହ୍ନନି ଲୋ, ଯଦି ତମ ଦାଦାକେ ନାଇଁ କହବ ବୋଲେ କହମି ଲୋ? କାଁ ବୋଲଛ ଯେ? କାହିଁ ଯେ ଜାଣିଛ? ତମର ସେ ଦୂତୀ ମକର ନାଇଁ କାଁ ଲୋ? ହଁ, ସେ ମାଇପର ଜାନ। ସେ ଉଦ୍ଧବର ମା। ବଡ଼ ନାକି? ହଏ। ହଏ, ହଏ। ହେମାନେ ଆଇଛନ୍ ଲୋ। ମା, କେଁ ଗଲେ ସେ? ତମକୁ ତ ଡରି କରି ଆମର ବାରିଆଡ଼େ ଲୁକି ଦେଇଛନ୍। ଦେଖୁଛ, ହେ ଭାଇ ଖାଇ ମତେ ଦେଖିଲେ ଲୁକି ପଲାସି। କାଁ କରବୁ ରେ, ତୁଇ ତ ଦେବୀ ଧରଣୀ। ମୁଇଁ ଦାଇ କାଁ କରୁଛେ? ଯେ ଶୁନ ତ, ଡାକି ଦୋ ଯେ ଆସବେ। ଯେ ଡାକ ଶୁନବେ କାଁ? ହଁ, ଶୁନବେ ଲୋ। ଯେ ନା ହୋ ମକର। ଯେ ନା ହୋ ମକର। ଓ କଲି ଲୋ, ଓ କଲି। ଏ, ଆଏ, ଆଏ। ଏ, କହ, କହ। ଏ, ଇଆଡ଼େ ଆସ। ଇନୁ କହଲୋ। ଯେ ମକର ହୋ। ଏ, ତମକେ ମୁଇଁ ଉଲକିଟେ ହେଉଛେଁ। ଏ, ଏନ୍ତା କର ନାଇଁ ଚଲେ। ପେଟି ଲାଗି ଯାଉ। ତମେ ଭଲ୍ ନାଇଁ ହୋ ମକର। କାଁ ହେଲା ଯେ? ଆବ ଆସ ତ। ଏ, ଭୁଲୁ ଟିକେ ଦେଖବ ଆସ। ଭଲେ ଥା, ତଲେ ଥା, ନୂଆ ବନ୍ଧର କଇଁ। ଭଲେ ଥା, ତଲେ ଥା, ନୂଆ ବନ୍ଧର କଇଁ। ବାବୁ ହୋ କି ନନି ହୋ, ହେ ଚଷମା ବାଲା କରବା ପାଇ। ଏ, ଉଠ ଲୋ, ଉଠ। ହେନ୍ତା ଆଶୀର୍ବାଦ ନା ଦେସନ୍ ଗଲା? ଆଁ? ହେନ୍ତା ଆଶୀର୍ବାଦ ଦେସନ୍? ବନେଲା ନାଇଁ ସେ। ଏ, ଗୁଟେ କଥା ଲୋ। ମତେ କେନେ ବାବୁ ନନି ହଉଛେ? ଏ ମକର। ହଁ। ଯେ ତୁମର ଏରା ମକର ବି ଆଇଛନ୍ ଭାଇ। ମା, କାଇଁ ଗଲେ ସେ? ହେ, ବାରିଆଡ଼େ ଲୁକି ଦେଇଛନ୍। ଡାକି ଯ ତ ଟିକେ, ଦେଖମି ଟିକେ କେନ୍ତା ଦିଶୁଛନ୍। ଆଗୋ ଓମକାର ବା। ଆଗୋ। ଆଗୋ, ଶୁନୁଛ କାଁ? ଆଗୋ ହାଡୁ। ହାଡୁ ଗୋ। ଆଗୋ ଟୁନୁ ବା। ଆଗୋ ହାଡୁ। ହାଡୁ। ଇବା। ଫାସି ଗନୁ, ଇଟା ଇ କାଁ ହେଲା ଯେ? ଏ ମକର, ମକର ଲୋ, ଏ ଲୋ, ଏ ଆଇଲେ ନ। ଇବା। ମତେ ନ ଦେଖୁଛେ ଫେର୍, ଦେଖ ତ ଇବା। ଫାସି ଗନୁ ଇଟା ମୁଇଁ ହଉଆ। ହୋ ଯେ, ଏ ଶୁନ ତ। ମକର। ମିଠା ମାସ ଆସ ମୁଡ଼ିଆ ମାରବ ଯସ। ମୁଡ଼ିଆଟେ ମାରମି କାଁ? ହଏ। ନାଇଁ, ମୁଇଁ ହ୍ୟାଣ୍ଡସେକ୍ କରମି କାଁ ବୋଲଛେ? ନାଇଁ, ନାଇଁ, ନାଇଁ। ଏ ମକର। ମୁଡ଼ିଆଟେ ମାରି ଦିଅ। ବୋଲଲୁ। ଆଗୋ। ଏ ଦେ ଭାଇ, ମକର ଘର ତମକୁ ଉଲକିଟେ ହଉଛ। ବାରକେ ଯିମା। ବାରକେ ଯିମା ନାଇଁ। ହଁ। ବାରକେ ନାଇଁ ଯାଉଁ କହ। କପା ବାରକେ। ହଏ, କପା ବାରକେ ପଛେ ଯିମା। ଏ ମକର ଘରେ ଉଲକିଟେ ହଉଛନ୍। ଜୁହାର କରଛନ୍, ମୁଡ଼ିଆ ମାରୁଛନ୍। ତମର ଠାନେ? ହଏ। ହଁ। କେଇଛେ? ଆରେ। ଆଇଛନ୍। ଏ ମକର। କାଁ କରବୁ? ବଏରା ପାଖା ବସି। ହଁ, ହଁ। ଉଲକି ହଉଛନ୍। ହଁ, ଦେ, ଭାଙ୍ଗ ଟିକେ। ଦେଖ ତ, ଇ କେପାର କେତେ ବୁଦ୍ଧି। ହେନ୍ତା ନାଇଁ ହୋ। ଭାଙ୍ଗ ଦେମି ବଇନି। ଉଲକି ହଉଛନ୍ ମକର ଘରେ ବଇନି। ମକର ଆଇଛନ୍। ହଏ, ହଏ। ଆଇଛେ। ହଁ, ବେ ଉଲକି ହଉଛନ୍। ବା, ପୁରା ବିଦ୍ୟା ଭାରତୀ ବି ନା ଦିଛେ। ହଏ, ଏ ମକର। ହଁ। ଏ ତ ଲାଗି ଯା। ହେନ୍ତା ନାଇଁ କରେ ନା। ଜାଣା ହଉ କି ତାଣା ହଉ, ମିତା ମାର୍ ସାଥ୍ ବୋଲିକରି ବଛର ମୁଡ଼େ ଘା ଥରେ ଆଇଛୁ, ମାନ୍ୟ ବ୍ୟବହାରଟେ ଦେ, ମୁଡ଼ିଆଟେ ମାର୍, ଆଶୀର୍ବାଦଟେ ଦେମି ଯିମି ନ। କେନ୍ତା ସବୁରେ? ସତେ କାଁ? ମୁଡ଼ିଆ ମାରମି ପାରେ। ହଁ। ଏନ୍ତା କର ନାଇଁ ଚଲେ। ପେଟି ଲାଗି ଯାଉନା ଗୋ। କ୍ଲିୟର କର। ତୁଇ ଉଠ ନୁ, ହିଆଡୁ କରମଣ୍ଡଳ ହଉଛେ, ଆକ୍ସିଡେଣ୍ଟ ହେବା ନାଇଁ ହେଲେ। ଉଠ। ବଙ୍ଗଲ ଲୋକକେ ଏନ୍ତା ବତରା ପଢବୁ ବେଲେ ଯାକର ସୁବିଧା ହେସି। ବନେ କରିଦିଅ। ହଁ। ବନେ କରିଦିଅ, ଏକେବାରେ 3 ମାସ ଗୁଟେ ହେଇଯିବା। ଆହେ ଦୟାମୟ ବିଶ୍ୱ ବିହାରୀ। ଘୋଡ଼ା ଛାପ ଯେ ମୋହର ଐରୀ। ହଁ। ମତେ ଏତିକି ଶିଖାଅ ସାହିଁ ହେ। ଶେଷର ପାଟିକୁ ଛାଡ଼ିବି ନାହିଁ ହେ। ନମଇ କରୁଣା କଟାକ୍ଷେ, 35 ଟଙ୍କା ଦେଲେ ଗୁଟେ ଘୋଡ଼ା ଛାପ ଆସେ। ନମଇ ପ୍ରଭୁ ଗୃହବାସୀ, ଆସୁ ପିମା ସମସ୍ତେ ମିଶି। ଏମନ୍ତ କେତେ ଦିନ ଗଲା, ବେଣୁ କେଶବ ମାଷ୍ଟର ଗର୍ଭବାସ ହେଲା। ଓଁ ଆଶୀର୍ବାଦ ବଂଶନାଶಂ କ୍ଷୀରଛେଦମ ଐରାବତ ନାଗଶାପ ଧନ ଜନ ପକାକାର ବାପା ଭାଇ କଥା ମାନ ଓଟ ଚଢ଼ ସମତଳ ଶୀଷ ଧର ବରଗଛ ନଖ କାଟ ଜାମା ସଫା ରଖ ତତଲା ଭାତ ଖାଅ ବାପା ଭାଇ କଥା ମାନ। ଗର୍ଭ ଦେଖା ଉଠ। ଏ ଉଠାଲୋ। ମାଝିଟେ ହେଇଛେ ନ ବଲ ତ। ମାନବା କେ ପଡବା, ଖାଇ ଖାଇ କର ଭାଇ ଖାଇ ସବୁ ଖାଇ ଖାଇ କର ପୁସ୍କି ହେଇକର ଅଛେ। ତମକୁ ଭଲ ନାଇଁ ପାଇବାର ଲୋକ ତୁମର ବହୁ କେ ଭଲ ପାଉଛେ, ହେଥିର୍ ଲାଗି ନେଇ ଆଇଛେ। ମତେ ଶୁଖଲା ମୁଲାଇ କିଏ ମନ କରବା ଗା? ମୁଇଁ ତ ଭଲ ମତେ କାଁ ବୋଲି କର 3 ମାସ। ହଏ ରେ ଭାଇ ଖାଇ, ତମକୁ ପୁରା ଘର ଯୁଗେ କର ତୁମ ଦାଦା ଯାଇଛନ୍। ଆର୍ ଫେର୍ ତମକୁ କହେଲେ କି କିଛି ନେଲା? ଆଜି ଦେବା ସରକାର ନ। ହଁ। ହେ ମକର, ଇଟା କାଁ ବନେ କଥା କାଁ ମକର? ଆରେ ବନେ କଥା ନାଇଁ ସେ ଭାଇ। ହଁ? ଇଆଡ଼େ ଆସ ତ। ଆସ, ତମକୁ ଗୁଟେ କଥାଟେ କହେମି, ଜାନିଛ? ହେ ମକର, ଇଟା ମାନେ ବନେ କଥା ନାଇଁ ସେ, ଜାନିଛ? ଆମେ ପରେ ମିତା ମାର୍ ସାଥ ଲଗଲ। ମକର ଲୋ। ଯେ ଯିବ ଖାଇବ ଲୋ, ଚାଲ ଯେ। ହଁ ତ। ହେ ମକର, ହା ରହି ଯାରେ ମନ ବଛଇଲା। ହା ରଙ୍ଗାଧର କଥା ଶୁଣି ମୋର ମଥା। ଉସତ ଲାଗଲା ବୋଲଛ କାଁ? ଉସତ ଲାଗଲା ବୋଲଛ? ଆର୍ ରଙ୍ଗାଧର କଥା ଶୁଣି ମୋର ମଥା। ଆର୍ ରଥ ଚକ୍ର ପ୍ରାୟ ଘୁରି ଉଠିଲା ରେ। ରହି ଯାରେ ନବ ଛଏଲା ରେ, ନବ ଛଏଲା। ହାର୍ ଶୁଣି କରି ଛାତି ମୋର ହୁଏ କମ୍ପନ ରେ, ଛାତି ମୋର ହୁଏ କମ୍ପନ। ହେ ଶୁଣି କରି ତୋର ଛାତି ମୋର ହୁଏ କମ୍ପନ ରେ। Hello, hello, hello. Shyam ଏ କିରିତିରେ କାହୁଁ ଶିଖିଲା, ଶ୍ୟାମ ଏ କିରିତିରେ କାହୁଁ ଶିଖିଲା ରେ, ରହି ଯାରେ ନବ ଛଏଲା ରେ, ନବ ଛଏଲା। ହାର୍ କପଟ କରି ମତେ। Hello, hello. ହେ ଦୂତୀ ନେବୁ ଭୁଲେଇ, କିଲୋ ନେବୁ ଭୁଲେଇ, ଆର୍ କପଟ କରି ମତେ। ହ୍ୟାଲୋ। ମିତା ମାର୍ଶାଲ ବଲି ଲାଜ୍ ସରମ୍ ଟିକେ ଲାଗବାର କଥା। ହାଁ? ହାର୍ କପଟ କରି ମତେ ଦୂତୀ ନେବୁ ଭୁଲେଇ, କିଲୋ ନେବୁ ଭୁଲେଇ, ଆର୍ କପଟ କରି ମତେ। Hello, hello. ଜିନନି ଲୋ, ଗୁଟେ କଥା ଜାନିଛ କେନ? ଯଦି ଖରାପ କାମକେ ଯିଏ ସାଥ ଦଉଛେ, ତାହେଲେ ସେ ଗୁଟେ ବି ଖରାପ ମଣିଷ ଆ। ନନି ଲୋ, ହଁ, ସାଙ୍ଗେ ଥାଇ ଭାଗ ଖାଇ ଜାଣିଛ, ମକର ଘରକେ ଯାହା ଦିଆ ହେଇଛେ ତ, କିଏ ଜାନେ ଆଉ କେତେ ଦିନ ଉଠି ପାରବେ କି ନାଇଁ ସେ ଯେ। ତମକୁ ବୁଲେଇ ନେମି, ଆସ। କେନ୍ ସପିଂ କରମା? ହଁ, ସପିଂ କରମା। ଠିକ ଅଛି, କେନ୍ ପାର୍କକେ ଯିମା? ଆମେ ଜମଟାଙ୍ଗି ପାର୍କକେ ଯିମା। ଜମଟାଙ୍ଗା? ହଁ, ଏଇଟା ଥ। ହଁ, ଠିକ ଅଛି। ଆସ। ଜମଟାଙ୍ଗା ପାର୍କ। ହଁ। ଦେଖ, ତମକୁ ବୁଲେଇ ନଉଛେ। ହଁ। ପଇସା ପତର ରଖିଛେ ତ? ସବୁ ରଖିଛେ। ଠିକ ଅଛି। ରେଡି କର ଅଛି, ଆସ ତମେ ଖାଲି। ଏ ହାତକେ ଧର, ଭଲ ଲାଗବା। ଇଆଡୁ ଏନ୍ତା ଧର। ଏନ୍ତା? ହଁ, ଚାଲ ବୁଲି ଯିମା, ଆସ। ଠିକ, କେନକେ ଯିମା? ଆଁ? ଇଟା ପୁଆଲଗୁଡ୍ଡା। ପୁଆଲଗୁଡ୍ଡା କେ? ହଁ। ବୁଲି ଯାଉଛୁ ଆମେ। ହଁ, ବୁଲି ଯାଉଛୁ ତ। ଯେ ମୁଇଁ କାଁ କନି? କାଁ କଲ? କାହିଁ ଯାଇଛ? କାହିଁ ଯାଇଛୁ? ସଞ୍ଜ ପହରୁ ସକାଳ ପା ତକ୍ ବଜାମି, ଫେର୍ ମାର୍ ଖାଇମି। ମାର୍ ଖାଇମି। ହଏ ଯେ। ହଏ ଯେ। କାହିଁ ରହିଛୁ? ଆହେ ଦୟାମୟ ବିଷ ବିହାରୀ। ଦିଅ ତ ଏଟା। ଦିଅ। ଖୁଲମି କେଁ? ହଁ। ତୁଇ ନି ଖୁଲି କେ। ଠିକ ଅଛି। ହାତ ଦିଅ। ହଁ। ଏଟା ମତେ ଏଟା ମାମୁଁ ଘରକେ ପଠାଲ। ମାମୁଁ ଘରକେ ଏଟା ପଠାମି। ଠିକ ଅଛି, ଠିକ ଅଛି। ଆଗୋ ହାୟ ଲାଗୁଛେ ଏନ୍ତା ଲେଦି। ତାହେଲେ ଆମର ବୁଆ ସେନ କେନ୍ତା କହିବେ? ଏନ୍ତା ଲେଦି ଟିକେ ହେଇଥା ତ 2 ମିନିଟ। ନା, ତମର ବହୁକେ କହିଦିଅ। ଆଗୋ, କାଠି କରବ। ଯେ ନନି ଲୋ, ସେତେଲେ ଚାଲ ଆମେ ଘରକେ ଯିମା ଲୋ। ହଁ, ମରି ମୁରା ଯିବେ ହେଲେ ଆମକୁ ଦୋଷ ଦେବେ ଲୋ। ଚାଲ ଯିମା। ଚାଲ ଲୋ, ଚାଲ। ମରୁ ଭାଇ, କାଲି କାହାର ଯାଉଛି ଆମର। କାଲି ସେ ଆସିକି ରହିଛି। ସଖା ହୋ! ସଭେ ହସଲେ। ଓ ସଖା! କାହିଁ ବୋଲେ ବୋଲେ? ଓ ସଖା! ସଖା? ତୁମେ ତ ଭଲ୍ ଦିଶୁଛ ହୋ। ହଁ, ଏ। ମୋର୍ ମାଇଁ ଘରେ ଖାଇବା ପିଇବାକେ ଦେଇଥିବେ ଯେ। ତେରେ ନାମ ମିତା ଦିଛେ। ଯେ ଶୁଣ, ହଁ। ତମକୁ ତ ଦେଖିଲି। ହଁ। ଆମର ସେ ଦୂତୀ କେନ ଅଛନ୍? ସେ ତମର ମାଇଁ ଘରେ ଭାବି ନି ଥିନି ହୋ ମୁଇଁ ଏତ୍କି ସମ୍ମାନ ଦେବେ। ଆରେ ଭାଇ, ଶିକ୍ଷିତ ଘରର ବହ। ହଁ, ହଁ, ହଁ। କାଁ ଜଲଖିଆ ଦେଲେ ଜାନଛୁ ବୁଆ? କାଣା ବୁଆ? କୁକୁରା ପୁଟା ଏକ୍ସଟ୍ରା, ଟେରଚା ଏକ୍ସଟ୍ରା, କଲଜା ଏକ୍ସଟ୍ରା, ଆର୍ ପୁରୀ, ଏଡ଼େ ଏଡ଼େ ପୁରୀ ବନେଇଥିଲେ। ଭଲ୍ ମାନିଛ ନା? ହଁ। ଯେ ଶୁଣ ତ, ଦୂତୀ କେ ତମେ ଭଲସେ ଖାଇଲ ତ? ହଁ ବୁଆ, ମୁଇଁ ପେଟେ ଖାଇଛେଁ। ହଁ, ଦୂତୀ? ଦୂତୀର କଥା ନାଇଁ କହନ୍। ହେ ପ୍ରଭୁ, ମୋର୍ ସୁନା ଟଙ୍ଗିଆ ଦିଅ ପ୍ରଭୁ। ଦୂତୀ ଲୁଭନୀଟା ରେ ବୁଆ ରେ। ଖାବାକେ କାହିଁ ଦେ ତ ତୋର୍ ମାଇଁ ଘରେ ମାର୍ କେଜି ଶସ୍ତା ତୋର୍ ମାଇଁ ଘର୍ ନେ। ଆର୍ ଗୁଟେ ଚାବରି କୁକୁରଟେ ଅଛେ, ଏଡ଼କି ଅଛେ, ବେଶୀ ବଡ଼ ବି ନି ହେବାର୍। ଉଧେଇ ଆନୁଛେ। ଯେ ମୋର୍ ଦୂତୀ କେ କେନ ଅଛେ, ତମେ ତ ସାଙ୍ଗେ ଧରିକରି ଆସବାର କଥା। ମୁଇଁ ତୋର୍ ସର୍ 3 କେଜି ପାଏନି, ପଲେଇ ଆସନି। ଦୂତୀ ଲୁଭନୀଟା, ଯେନ୍ ଆଜ୍ଞା ଯେନ୍ ଡଣ୍ଡନି ଆନିଛନ୍, ହଁ। ସେ ଆଜ୍ଞାଙ୍କର ସେ ବଡ଼ ଡୁଲି ଠାନକେ ଗଲା ଆର୍ ନିଙ୍ଗେ ସାଡ଼ା ଖୁଲ୍ଲା। ସାଡ଼ା? ସାଡ଼ା, ସାଡ଼ା। ସାଡ଼ା ନୁହେଁ ସେ ହୋ। ହଁ। ସାୟା କହେସନ୍। ନାଇଁ ବୁଆ, ଆମର ଆଡ଼େ ସାଡ଼ା ବୋଲସନ୍। ଠିକ୍ ଅଛି। ଏ ସାଡ଼ା ଖୁଲ୍ଲା ଆର୍ ଏନ୍ତା କରି ଟୁକୁରାଲା। ଆର୍ ବୁହି କରି ଆଲାଲ କେ ତାକର ନଲିଆ ଠାନେ ରାଗ ଚିରି ହେଇକରି ପଡ଼ି ଯେ ରେ। ଚାଲ ଭାଇ, ନୁରି ଯିମା, ନାହେଲେ ମୁଇଁ ବିପଦରେ ପଡ଼ିଯିମା। ବାପା, ଆର୍ ମୁଇଁ ମାର୍ ନି ଖାଏ ରେ ବୁଆ। ଚାଲ ହୋ ଭାଇ, ଟିକେ ସାହାଯ୍ୟ କର। ମାମୁଁ ରେ, ଆମେ ଦୂତୀକେ ନୁରି ଯାଉଛୁଁ। ଚାଲ। ରାତିର୍ ବିତି ଯିମି, ମତେ ଲାଇଟ୍ ଘିନି ଦେଲା ଘୁର ଯିମି। ଲାଇଟ୍ ଧର ଆଜ୍ଞା। ହଁ, ଠିକ୍ ଅଛି। ଲାଇଟ୍ ଧର ସଖା। ପଇସା ଦିଅ। ହେଟା ଅଛେ, ଚାଲ। ଲାଇଟ୍ ଧର ବାବୁ। ବୁଆ, ତୋର ଲାଇଟ୍ ହେଟା କାନ୍ଦା କଲେ ଜଲବା? ହେଟା କାନ୍ଦା କଲେ ଜଲବା? ହଁ, ହଁ। ଇଟା ହଉଛେ ମେନ୍ ବୁଟମ। ହଁ। ଇ ବୁଟମ କେ ଚିପି ଦେବୁ ବୋଲେ ଭରକୁନା ଜଲବା। ହଁ। ଆର୍ ଇଟାକେ ଚିପି ଦେଲେ? ଆରେ ଫେର୍ ପାର୍ ଚିପି ଦେଲେ ଲିଭି ଯିବା। ରେ। ବାବୁ। ହଁ ପିଲା। ଇଟା ରେ ବା ଦୂତୀ ଘର। ପିଲା। ହଁ। ଏକ୍ଚୁଆଲି ଇଟା ଆମର ଦୂତୀ ବୋ। ଇଟା ରେ ବାପା। ଚାଲ, ଚାଲ, ଉଠାମା, ଚାଲ। ହଁ, ଚାଲ। କେନ୍ତା ଉଠାସନ୍ ଫେର୍ ସତାଇଛୁ? କେନ୍ତା କରି? କେନ୍ତା ଲେସୁ ଫୋନେ? ରେ ବୋପା, ଗୁଡ଼କେ ନାଇଁ। ହାତେ ରଖବୁ। ମତେ ମାଡ଼ ବଲି ମାଡ଼ ଦେଇଛନ୍ ଗା ବେଡ଼ାର ବାଗୋ। ଚାପି ଦଉଛେ ରେ। ଏ ମା। ଉଠ। ଇ ବାବା, ବାବା, କାଲି ଅଲ୍ଟ୍ରାସାଉଣ୍ଡ ହେଇଥିଲି ଗୋ, ତିନଟା ଖୋଲି ଯାଇଛେ। ହଁ, ଠିକ୍ ଅଛେ। ଉଠ ରେ। ଆଗୋ ଦୂତୀ। ଆରେ ବୁଆର ଦୂତୀ। ଆଗୋ ଦୂତୀ। ମତେ ମାଡ଼ ବଲି ମାଡ଼ ଦେଇଛନ୍। ଏ ଧନ। ମତେ ମାଡ଼ ବଲି ମାଡ଼ ଦେଇଛନ୍ ବେଡ଼ାର ବାଗୋ। ମୁଇଁ ନାଇଁ ଯାଏ, ନାଇଁ ଯାଏ ବୋଲୁଥିଲି ରେ ବା। ଏ ମା, ଶଶାରକେ ଦେଖ ରେ କୁନିଆର ଝି। ତମର ଲାଗି ମୁଇଁ କଥା ବଲି କଥା ଶୁନନି କାଁ? ଏ ବେଡ଼ା ଘରକୁ ଆସ। ଚୁପ। ଏ ଦୂତୀ ଗୋ। ଏ ମା, ସତ୍ ସତ୍ କହ, ମୋର୍ ମାଇ କାଁ ବଏଲେ ସୁନା? ତୋର୍ ମାଇ କୁନା ବଏଲା। ହଏ, ମୋର୍ ମାଇ କାଁ ବଏଲେ? କହ ଗୋ। ତାର ଗୁନ୍ ଲେପେ ଦେଇଛନ୍ ରେ। ହେ ଭଗବାନ। ସତ୍ କହ ଗୋ। ଖାଲି ମୋର୍ ଗେଞ୍ଜା, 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 ଗେଞ୍ଜା ପିଟୁଛ। ତମର ଗଞ୍ଜା ପିଟଲେ ଯେ ସତ୍ କହ, ମୋର୍ ମାଇ କାଁ ବଏଲେ? ତୋର୍ ମାଇ ଆସୁଥିଲା। ହଁ। ହେଲେ ତୋର୍ ସେ ମାଇଝି ନାଇଁ କାଁ? ତାର୍ ନନ୍ଦ ଏ କାଁ ବଲସ କି? ମୋର୍ ମାଉସୀ। ମାଉସୀ, ମୁଇଁ ମାଇଝି ବଲସୁ କାଁ ବୋଲୁଥିନି। ମା ଗୋ, ତୋର୍ ମାଇଝି କୁକୁର ବାଗୁ ରୁଥି ଆଲା, ଏଡ଼କି ଟିକେ ଅଛେ ଗୋ, ମାଇ କୁତନୀଟେ। ରୁଥି ଆଲା, ଉଲା, ଉଲି ଦେଲା, ଉଲି ଦେଲା, ଉଲି ଦେଲା, ମୋର୍ ଗଞ୍ଜା ଗଞ୍ଜା ଲେପି ଯାଇଛେ। ହେନ୍ତା ବଏଲେ ତ? ହଏ ଗୋ, ହେଲେ ଗୁଟେ କଥା ଗୋ ବାବୁ। ହଁ। ରହ ମା, ସିଙ୍ଗେନ ଟିକେ ପୁଛି ଆସି। ଆଗୋ ବାବୁ। ହଁ। ହେଲେ ଗୁଟେ ଲେଟର ପଠେଇଛ। ହେ ପିଲା ଯଦି ସତେ କହିଛନ୍, ହେ ପିଲାକେ କହିଦେବ ଯେ ଆସବେ ବଇଲେ। ହେନ୍ତା ବୋଲିଛନ୍ ତ? ହଏ ଗୋ। ବାବୁ ଚକ୍ରଧର। ଯାଉଛେ ପିଲା। ନିଜର କରବାର ନିଜେ କର। ଆଗୋ, ମୁଇଁ ଯାଉଛେ। ଯ ମା ଯ। ଆରେ ଦୂତିକା ମୁଖରୁ ଶୁଣିଅଛୁ ତ। ଓଏ, ଯ ବଲା କେ ନଥି ଯା ତୁ। ତୋର ଦୁକାନ ରେ। କାଲକେ ଦେମି ଯ। ଏ ସୁନା। କାଲକେ ଦେମି ଯ। ନାଇଁ, ନାଇଁ, ଆଜି ଦିଅ। ମା, ତୁମାର ଲାଗି ମୁଇଁ ମାର ବୋଲି ମାର, କଥା ବୋଲି କଥା ଶୁନନି କା? କାଲକେ ଦେମି ରାନୀ। ନାଇଁ ଗୋ, ଆଜି ଦିଅ। ମୁଇଁ ହ୍ୱାଟ୍ସଆପ୍ କରିଦେମି ଯ। ଆଁ? ହ୍ୱାଟ୍ସଆପ୍ କରିଦେମି ଯ। ଦେଖ ଦେବ। ଯ ମା ଯ। ଦେଖ ଦେବ। ଯ ଗୋ ଦେମି। ଆରେ ଦୂତିକା ମୁଖରୁ ଶୁଣିଅଛୁ ତ ମଦନ ଜଳାରେ। ଏ ବା, ମତେ ଚାଉଲ ମାନେ ଆର୍ ଟୁକା 10ଟା ଦେବା, ନା ମୋର୍ ଛୁଆମାନେ ଗୁଲଗୁଲା। ଏ ସୁନା, ସବୁ ପଠେଇଦେମି ହେଲା। ତୁଇ ଦେମି ବସ ଠକି ଦେସୁ। ସବୁ ପଠେଇଦେମି ହେଲା। ଦୂତିକା ମୁଖରୁ ଶୁଣିଅଛୁ ତ ମଦନ ଜଳାରେ ତନୁଆ ରତ।